ଗୁଡ୍ ଆଫ୍ଟରନୁନ୍, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। କେନ୍ତା ଅଛନ୍ ସଭେ? ଆଶା ସଭେ ଭଲ୍ ହେଇକି ଥିବ। ତ ଆଜିର୍ ଦିନଟା ହଉଛେ ଗୁରୁବାର, ଆରୁ ଟାଇମ୍ ହେଇଗଲାନ 4, ଆରୁ ତାରିଖ ତ ମୁଇଁ ନାଇଁ ଜାନେ କେତେ ତାରିଖ ଯେ। ମୋର୍ ଭିଡ଼ିଓ ହେନ୍ତା ବି ଗୁଟେ ଦୁଇ ଦିନ ଲେଟ୍ ହେସି, ବେଶୀରୁ ବେଶୀ ସନ୍ଧ୍ୟା ଟାଇମ୍‌ରେ ଭିଡ଼ିଓ ବନେଇଦେମି, ବେଲେ ସକାଲେ ଭିଡ଼ିଓ କରିଛେ, ସନ୍ଧ୍ୟା ଟାଇମ୍‌ରେ ଭିଡ଼ିଓ ବନେଇଦେମି, ବେଲେ ସେଟା ଏଖା ଲେଟ୍ ହେଇଯାଏସି, ଗୁଟେ ଦିନ ଲେଟ୍ ହେଇଯାଏସି। ନା ସବୁଦିନ ତ ମୁଇଁ ଆଜିର୍ ଭିଡ଼ିଓ କାଲ୍‌କେ ଏଖା ଦେସି, ରାତି ଏଡ଼ିଟ୍ କରସି, ସକାଲେ ପୋଷ୍ଟ କରିଦେସି, ଆପଣମାନେ ଦେଖିବେ ବୋଲେ। ତ ଆପଣମାନଙ୍କର କେତେ ସାରା କ୍ୱେଶ୍ଚିନ୍ ଅଛେ, ସେ କ୍ୱେଶ୍ଚିନ୍‌ର ଆନ୍ସର୍ ଦେମି। ଆର୍ ଭିଡ଼ିଓ ତ ମୁଇଁ କିଛି ନାଇଁ କରେ ନା, ଆର୍ ମସ୍ତ ଗୁଟେ ନଡ଼ିଆର ଲଡୁ ବନେଇ କରି ଦେଖାମି, ଯେନ୍ଟା କି କିଛି ୟୁଟ୍ୟୁବ୍‌ରୁ ଦେଖିଛେ, କିଛି ମୁଇଁ ଶିଖିଛେ। ଯେନ୍ଟା କି ମତେ ଜଣେ ପଚରଉଥିଲେ ଯେ, ଦିଦି, ଦିଦି ତ ନାଇଁ କହେ, କାଣା କହିଲେ ମୁଇଁ ବି ନାଇଁ ଜାନା। ତ କହୁଥିଲେ ଯେ, କେକ୍ ବନାବାଟା କାହିଁରୁ ଶିଖ୍ଲ ବୋଲି। ତ କେକ୍ ବନାବାଟା ବୋଲି କିଛି ନାଇଁ ସେ, କିଛିଟା ଜିନିଷ୍ ବି କିଏ କାହାରନୁ ବି ନାଇଁ ଶିଖିଥାଇ, ମୁଇଁ ବି କିଛି ନାଇଁ ଶିଖିଥାଇ। ଖାଲି ରନ୍ଧାବଢ଼ା ଟିକେ ଜାନିଥିନି, ଆରୁ ଭାତ୍ ଶାଗ୍, ତୁନ୍ ଶାଗ୍ ଇଟା ସବୁ ରାନ୍ଧି ଜାନିଥିନି। କିଛି ବି ହେନ୍ତା ନାଇଁ ଜାନିଥାଇ, ଯେନ୍ଟା କି ଏବେ ନୂଆ ନୂଆ ଚଲୁଛେ। ତ ମୁଇଁ ଯେତେବେଲେ ମୋର୍ ପାଖେ ସ୍ମାର୍ଟଫୋନ୍ ଥିଲା, କିଛି କାମ୍ ନାଇଁ ଥାଇ, ତ ମୁଇଁ ଏନ୍ତା ବନାବାର୍ ଜିନିଷ୍ ମାନେ, ଖାଏବାର୍ ଜିନିଷ୍ ମାନେ, ବନାବାର୍ ଚ୍ୟାନେଲ୍, ଖାଏବାର୍ ଚ୍ୟାନେଲ୍, ଏନ୍ତାଟା ମାନେ ଖୁବ୍ ଦେଖୁଥିନି। ତ ମତେ ସବୁ ଲୋକ୍ କେଁ ବୋଲବେ କି ନି ଖାଲି ଖାଏବାର୍ ଚ୍ୟାନେଲ୍ ମାନକେ ଦେଖୁଛି ବୋଲବେ। ତ ମତେ ସେ ବେଲେ ଖୁବ୍ ଭଲ୍ ଲାଗେ। ତ ମୁଇଁ ସେନୁ କିଛିଟା ଜିନିଷ୍ ଶିଖୁଥିନି ଆରୁ କିଛିଟା ଜିନିଷ୍ ମୁଇଁ ମିଶଉଥିନି, ଯେନ୍ତା କି ଗୁରସ୍ ନାଇଁ ମିଲେ ଆମର୍ ଇନ, ତ ମୁଇଁ ଅମୁଲରେ ବେଶୀ ଜିନିଷ୍ ବନାସି, ଅମୁଲ ପାଉଡରକେ ଗୁରସ୍ ଗୁଲି କରି। ତ ସେଟା ଥିଲା କଥା। କିଛିଟା ଜିନିଷ୍ ମୁଇଁ ୟୁଟ୍ୟୁବ୍‌ରୁ ଶିଖିଛେଁ, କିଛିଟା ଜିନିଷ୍ ମୁଇଁ ଯେନ୍ତା କି କାଲି କେକ୍‌ରେ ଯେନ୍ ନଡ଼ିଆର ରସ୍‌କେ ମୁଇଁ ମାନେ କାଢ଼ା ପୁରା ସେ ମୁଟା କରିଦେନି ଗ୍ୟାସ୍‌ରେ ଡବକେ କରି। ସେ ପେନ୍‌କେ ଯେନ୍ ନଡ଼ିଆର ଯେନ୍ ଚିପଲା ରସ୍ ଥିଲା, ନଡ଼ିଆକେ ବାଟିଥିନି, ତ ସେଥି ରସ୍ ଥିଲା, ସେଟାକେ ମୁଇଁ ସେନ ଦେଇଥିନି। ତାର୍ ଟେଷ୍ଟ ପୁରା କହନି, ଯେନ୍ ମଜା ସେ ଟେଷ୍ଟ କହନି, ମାନେ ବୁଝି ପାରନି ଯେ ମୁଇଁ ତୁନ୍‌ରେ ଲଗାସନ୍ ନା ଯେନ୍ ଓଡ଼ିଆ ଲୋକମାନେ ଖାଏସନ୍, ପୁରୀ ସାଇଡ଼୍‌ର ଲୋକ୍, ତ କେନ୍ତା ଲାଗୁଥିବା ସେ ତୁନ୍। ତ ସେଟା ଥିଲା କଥା। ଆରୁ ଜଣେ ମତେ କହିଥିଲେ ଯେ ଟୋଲ୍ ତୁନ୍ ରାନ୍ଧିକରି ଦେଖାବ ବୋଲି। ତ ଟୋଲ୍ ତ ମୁଇଁ କେବେ ଖାଇବାର୍ ନାଇଁ, ଆମର୍ ସାଇଡ଼୍‌ରେ ଟୋଲ୍ ମିଲେ ବି ନାଇଁ। ଇନ ରାନ୍ଧସନ୍ ହେଲେ ମୁଇଁ ତ କେବେ ରାନ୍ଧବାର୍ ନାଇଁ, ଦେବ୍ ବି କେବେ ନାଇଁ ଖାନ୍, ମୁଇଁ ବି ନାଇଁ ଖାଏଁ, ତ ରାନ୍ଧମୁ କିଏ ଖାଏବା? ରାନ୍ଧବାଟା ରାନ୍ଧିଦେମି, ଟେଷ୍ଟ କରି କରି ଯଦି ନାଇଁ ବତାମି, ତ ଆପଣମାନେ ଜାନବେ କେନ୍ତା ଯେ ଟେଷ୍ଟଟା ଭଲ୍ ଅଛେ, ଠିକ୍ ଅଛେ? ତାପରେ ଆପଣମାନେ ବନାବେ କେନ୍ତା କରି କହ? ଫେର୍ ବର୍ଷା ପାଗ୍ ହେଇଗଲା, ଫେର୍ ଟୋଲ୍ କିନି କିରା ହେଇଗଲା ନା, କିଡ଼ା ହେଇଯାଇଛେ, ତ ହେଥିର୍ ଲାଗି ସେଟା ନାଇଁ ବନେଇ ପାରେ। ଆରୁ ଜଣେ କହିଥିଲେ, ଜଣେ ନାଇଁ, ଦୁଇ ଚାରି ଜଣ ପଚରିଥିଲେ ଯେ କୁଣ୍ଡା ବୋରି କାଣା କହେସନ୍ ବୋଲି। ତ କୁଣ୍ଡା ବୋରି କହେସନ୍ ଆମର୍ ହିନ୍ଦୁମାନଙ୍କର ଗୁଟେ ପରମ୍ପରା, ଗୁଟେ କଲଚର୍, ଯେନ୍ତା କି ବାହ୍ମଣ ମାନେ ଯେନ୍ତା ବାହା ହେବାର୍ ଆଗରୁ ପିଲାକେ ଯେନ୍ତା ବୋରୁ କରସନ୍, ହେନ୍ତା ଆମର୍ ଇନ କୁଣ୍ଡା ବୋରି କରସନ୍, ଯେନ୍ତା କି କିଛି କାଷ୍ଟର ଲୋକ୍ ସେ ଜିନିଷଟାକେ ନିଭାସନ୍ ଆର୍ କିଛି କାଷ୍ଟର ଲୋକ୍ ସେ ଜିନିଷଟାକେ ନାଇଁ ନିଭାହନ୍। ଯେ ସେ ଭିତରୁ ଆମେ ଗୁଟେ କାଷ୍ଟ ଅଛୁଁ ଯେ କୁଣ୍ଡା ବୋରି ଆମେ କରସନ୍। ମାନେ ଯେତେବେଲେ ଝିଅ ବାଲିକା ଥିସି, ଯେତେବେଲେ ଫାର୍ଷ୍ଟ ପିରିୟଡ଼ ନାଇଁ ହେଇଥାଏ ତାର୍, ସେତେବେଲେ ତାର୍ କୁଣ୍ଡା ବୋରି କରାଯାଏସି, ଯେନ୍ତା କି ଗାଁର ଦେବତା ଯେନ୍ ଆମେ ପୂଜା କରସୁଁ ଦେବତା, ତ ସେମାନଙ୍କରନୁ ମେଟ୍ ହଲ୍ଦି ଆନସନ୍ ଗାଁର ଦେବୀ ଦେବତା ଯେନ୍ଟା, ସେ ହଲ୍ଦି ପେନ୍‌କେ ଚଘାସନ୍। ତାପରେ ସେଟା ଝିଅଟା ବାହା ହେଲା ସାଙ୍ଗେ ସମାନ ମନା ଯାଏସି। ତ ସେ ଖାଲି ପୁଅ ଘରକେ ଯାଇକରି ନାଇଁ ରହେ, ସେଟା ଗୁଟେ ଅଲଗା କଥା। ଆରୁ ଯଦି ମୋର୍ କହବାରେ କିଛି ଯଦି ଭୁଲ୍ ହେଇଥିବା ବେଲେ ଏକ୍ସପ୍ଲେନ୍ କରବାରେ ତ ଟିକେ ସରି କହୁଛେଁ ମୁଇଁ ମନ୍‌ରୁ। ତ ମୁଇଁ ଯେତେ ଜାନିଛେଁ ସେ ହିସାବରେ ମୁଇଁ କହେମି, ଯେନ୍ଟା କି ମୋର୍ ନିଜର୍ ଏକ୍ସପିରିଏନ୍ସ ଅଛେ ସେଟା ମୁଇଁ କହେମି, ଯେନ୍ଟା କି ମୁଇଁ ଲୋକନୁ ଟିକେ ଅଛେ ଶୁନବାର୍ ଲାଗି ପାଇଛେଁ ସେଟା କହେମି। କାହାକେ ତ ମୁଇଁ ପଚରେ ନାଇଁ ଯିବା ଯେ କୁଣ୍ଡା ବୋରି କାଣା ବୋଲିକରି। ତ ସେଟା ଥିଲା କଥା। ତ ଗାଁର ଦେବୀ ଦେବତାରୁ ଆନସନ୍, ଆରୁ ଯେନ୍ ଝିଅ ବି କିନି ସେ ଗାଁର ଦେବୀ ଦେବତାରୁ ଉତରାଲା ହଲ୍ଦି ନାଇଁ ଲଗେଇଥାଏ କି ତାହାକେ ନାଇଁ ଗଣସି ଥନ୍, ଯେନ୍ତା କି ମୁଇଁ ଭିଡ଼ିଓରେ ଦେଖିଛେଁ, କୁଣ୍ଡା ବୋରି ଭିଡ଼ିଓରେ, ଯଦି ସେନ୍ତା ନାଇଁ ଗଣସି ଥିବା, ସେ ଯଦି ଫାର୍ଷ୍ଟ ପିରିୟଡ଼ ହେଇଯିବା କିନି ସେଟା ଅମାନ୍ୟ ଧରାଯାଏସି, ଆରୁ ତାହାର ବାହା ବି ନାଇଁ ହୁଏ ବାଗି ଲାଗ୍ସି, ଆରୁ ଲୋକ୍ ବି ତାହାକେ ମାଙ୍ଗି ନି ଆସନ୍, ଯେନ୍ତା କି ବାହା ସାହା ନାଇଁ କରନ୍। ଆମର୍ କାଷ୍ଟରେ ସେନ୍ତା ହେସି। ତ ଯେତେବେଲେ ମୁଇଁ ଛୋଟ୍ ଥିନି, କହୁଥିଲେ ଯେ ମୋର୍ ବପା, ମୋର୍ ବଡ଼୍ ବାପା, ମୋର୍ ମଝାପା, ଇଟା ମାନେ ମୋର୍ ମଝା ମା, ମୋର୍ ବଡ଼୍ ମା, ଆଉ ମୋର୍ ମଝିଆ ମା ଖୁବ୍ କଥା ହେନ୍ତା ସବୁ ଜାନସନ୍। ତ ସେ ମତେ କହୁଥିଲେ ସବୁ ଲୋକ୍ ଏନ୍ତା ବସିଥିମା, ତ ସେତେବେଲେ କଥା ହଉଥିଲେ, ତ ମୁଇଁ ଶୁନବାର୍ ଲାଗି ପାଇଛେଁ ଯେ ଯେନ୍ ଝିଅଟା କୁଣ୍ଡା ବରି ନାଇଁ ହେଇଥାଏ ଆରୁ ଆମର୍ କାଷ୍ଟରେ, ଯଦି ଫାର୍ଷ୍ଟ ପିରିୟଡ଼ ହେଇଯିବା ବେଲେ କି ତାହାକେ ନେଇକରି ଜଙ୍ଗଲରେ ବାନ୍ଧି ଦେଇକରି ଆଏସନ୍, ତ ମାମୁର୍ ପୁଅ ଯାଇକରି ତାହାକେ ହିଟେ ଆନସି, ତାହାକେ ସେ ବାହା ହେସି ବୋଲିକରି ଏନ୍ତା କଥା ମୁଇଁ ଶୁନିଥିନି। ତ ଏବେ ସେଟା ମାନୁଛନ୍ କି ନାଇଁ ଯେ ମୁଇଁ କହି ନାଇଁ ପାରେ, ହେଲେ ଇଟା ଆଘର୍ ଲୋକ୍ ମାନୁଥିଲେ। ଯେତେବେଲେ ମୋର୍ ମା ମାନଙ୍କର୍ ଟାଇମ୍ ଥିଲା, ସେତେବେଲେ ସେ ଲୋକମାନେ ମାନୁଥିଲେ। ଆରୁ ସମସ୍ତେ ଆମର୍ କାଷ୍ଟରେ କୁଣା ବୋରି କରସନ୍, ଆମର୍ କୁମ୍ଭାର୍ କାଷ୍ଟରେ। ବାକି କାଷ୍ଟରେ ବି କରସନ୍, ହେଲେ ବାକି ଗିନା ଚୁନା କେନ୍ କେନ୍ କାଷ୍ଟରେ କରସନ୍, ସବୁ କାଷ୍ଟର ନାଁ ତ ମୁଇଁ ନାଇଁ ଜାନେ। ତ ସେନ ସେଟା ଥିଲା କଥା କୁଣ୍ଡା ବୋରିର। ତ ଯେତେ ମୁଇଁ ଜାନିଥିନି, ସେତେ ମୁଇଁ ଏକ୍ସପ୍ଲେନ୍ କରବାର୍ ଲାଗି ଚେଷ୍ଟା କରନି, ବୁଝାବାର୍ ଲାଗି ଚେଷ୍ଟା କରନି। ତ ସେଟା ଥିଲା କଥା। ଆରୁ କେତେ ଲୋକ୍ କହେସନ୍ ଯେ, କେତେ ଲୋକ୍ କେଁ, ମତେ ଜଣେ ଏଖା କହିଛେ, ତ ଜଣେ ଏଖା କହେମି, କେତେ ଲୋକ୍ କାଏଁ ଯେ କହେମି, ତମେ ଦିଦି ଖୁବ୍ ଘମଣ୍ଡିଟା, ତମେ ଭଲ୍ଟା ନାଇଁ ସେ, ତମେ କଥା ହେବାର୍ ନାଇଁ ଜାନ, ତମେ ବ୍ୟବହାର୍ ନାଇଁ ଜାନ। ତ ଦେଖ ଭାଇ, ଇ ପ୍ରୋବ୍ଲେମଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କରତେ, ମୁଇଁ ବି ନାଇଁ ଜାନିଥି ଏତେ ଦିନ ହେଲା ନା। ମୋର୍ ମେସେଞ୍ଜର କାଲି ରେଖା ମୁଇଁ ଓପନ୍ କନି। ମୁଇଁ ଫେସବୁକ୍ ଲାଇଟ୍ ରଖିଛେଁ, ତ ଫେସବୁକ୍ ଲାଇଟ୍ରେ ମେସେଜ୍, ଯେନ୍ଟା ମେସେଜ୍ କରିଥିସନ୍, ସେଟା ମେସେଜ୍ କେତେଟା ଜନା ପଡ଼୍ସି। ତ ସେନ କାଲି ମୋର୍ ଝିଆରୀ ଆସିଲେ, ଦେଖିଲେ, ତ ମେସେଞ୍ଜର ଓପନ୍ କଲି ଯେତେବେଲେ, 91ଟା ମେସେଜ୍ ଆସିଛେ, ତ ମତେ ଦେଖୁଁ କାଣା ସବୁ ମେସେଜ୍ ଆସିଛେ ବେଲେ। ଆରୁ ତ ଫେସବୁକ୍ ଯେନ୍ଟା ଥିସି କିନି, ଗୁଟେ ଫେସବୁକ୍ରେ ଜନା ନାଇଁ ପଡ଼େ, ଆଉ ଗୁଟେ ଫେସବୁକ୍ରେ ଜନା ପଡ଼୍ସି। ତ ଫେସବୁକ୍ ଲାଇଟ୍ ବୋଲି ଅଛେ ମୋର୍ ପାଖେ, ତ ସେନ ମୁଇଁ ମେସେଞ୍ଜର ତ କେବେ ୟୁଜ୍ ନାଇଁ କରେ। ସେନ ଖରାପ ଖରାପ ଭିଡ଼ିଓ ମାନେ ପୋଷ୍ଟ କରସନ୍, ସେନ ଖରାପ ଫଟୋ ମାନେ ପୋଷ୍ଟ କରସନ୍, ତାପରେ ମାନେ ମେସେଜ୍ କରିଦେସନ୍, ତାପରେ ନାଇଁ କହିକରି ଫେର୍ ଗ୍ରୁପ୍ରେ, ମେସେଞ୍ଜର ଗ୍ରୁପ୍ ଥିସି, ସେନ ଆଡ଼୍ କରିଦେସନ୍। ତ ସେଟା ଥିଲା କଥା, ମୁଇଁ ହେଥିର୍ଲାଗି ମେସେଞ୍ଜର ୟୁଜ୍ ନାଇଁ କରେ। ଆରୁ ଯେତେବେଲେ ମୁଇଁ ଦେଖିଲି, ସେନ ଲେଖା ହେଇଥିଲା ଯେ ତମେ ଘମଣ୍ଡିଟା, ତମେ ସେଲଫିସଟା, ତମେ କଥା ହେବାର୍ ନାଇଁ ଜାନ, ତମେ ବ୍ୟବହାର୍ ନାଇଁ ଜାନ ବୋଲିକରି। ତ ମୋର୍ ୟୁଟ୍ୟୁବ୍ର ଫ୍ୟାନ୍ ଯଦି ଅଛନ୍, ତ ମୋର୍ ୟୁଟ୍ୟୁବ୍ ତରଫରୁ ଯଦି ଅଛନ୍ କି ମୋର୍ ଲୋକେ ବାକେ ଯିଏ ବି ହେଇପାର, ତ ମୁଇଁ ଇଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ ଯେ ୟୁଟ୍ୟୁବ୍ର ଯଦି କିଏ ଯଦି ମତେ ଫୋନ୍ କରବା ବେଲେ ସେ ବୁଲେଇ ଚଲେଇ କରି ନାଇଁ କହେବେ, ସିଧା ସିଧା କଥା ହେଇଦେବେ ଯେ ମୁଇଁ ତମର୍ ୟୁଟ୍ୟୁବ୍ର ଫ୍ୟାନ୍ ଆରୁ ୟୁଟ୍ୟୁବ୍ ତରଫରୁ ମୁଇଁ ତମକେ ଦେଖିଛେଁ ଆର୍ ତମର୍ ସାଙ୍ଗେ ଟିକେ କଥା ହେବାର୍ ଲାଗି ଚାହୁଁଛେଁ, ତ ଦୁଇ ପଦ୍ କଥା ହେମା। ସିଧା କହିଦେଲେ ମୁଇଁ ଦୁଇ ଚାରି ପଦ୍ ହସିକରି କଥା ହେଇଦେମି। ଆରୁ ଯଦି ସେମାନେ ଯଦି କହେବେ ଯେ କାହିଁ ଲାଗିଛେ, ତ କାହିଁ ଲାଗିଛେ ବୋଇଲେ ରଙ୍ଗ ନମ୍ବର ଆସ୍ବା, ତ ସେ କାହିଁ ଲାଗିଛେ ବୋଲି କହେଲେ ତ ମିଛ୍ କଥା ଏକା କହେବ ଯେ କାଏଁ ଯେ ଜାନି ବୁଝି କରି କିଏ ଗୁଟେ ବି ନାଟକ୍ କରୁଥିବା ବୋଲେ। ତ ମୁଇଁ ମିଛ୍ କଥା କହିଲି, ଆମର୍ ଗଡ଼, ଆମର୍ ଧର୍ମଗଡ଼ ନେସେ ଆରୁ ଆମେ ଅଲଗା ଗାଁ ବୋଲିକରି। ତ ସେ ତାପରେ ତମର୍ ନାଁ କାଣା ବେଲା, ମୁଇଁ କାଏଁ ଦରକାର କହିଯିମି ମୋର୍ ନାଁ? ମୋର୍ ଜାଣା ବି ନାଁ ହେଇଥାଉ, ଜାନବାର୍ ଦରକାର ନାଇଁ ନା ବୋଇଲି। ତ ସେ ମତେ କହିଲେ ଯେ ନାଇଁ, ତମର୍ ନାଁ କହ, ଯଦି ହେବା ଠିକ୍ ଜାଗା ଲାଗି ବି ଯାଇପାରିଥାଏ ବୋଲିକରି। ତ ମୁଇଁ ଦରକାର ନାଇଁ ନା, ମୁଇଁ ନାଁ କହେ ନାଇଁ ବୋଲିକରି ମୁଇଁ ଫୋନ୍ କାଟିଦେନି। ତାପରେ ଫେର୍ ଥରେ ଫୋନ୍ କଲେ, ତ ମୁଇଁ ଜାନିଛେଁ ତମକେ, ଆରୁ ତମର୍ ଗୁଟେ ଛୁଆ ଅଛନ୍, ସମସ୍ତେ ଜାନିଛନ୍ ମୋର୍ ଦୁଇଟା ଛୁଆ ବୋଲିକରି। ମତେ ଭିଡ଼ିଓରେ ପୁରା ସବୁ ଭିଡ଼ିଓରେ ମୋର୍ ଛୁଆ ଦୁଇଟାକେ ଦେଖସନ୍ ବୋଇଲେ ଚଲେ। ତ ଦୁଇଟା ଛୁଆ ଅଛନ୍, ସମସ୍ତେ ଜାନିଛନ୍। ତ ସେ କହିଲେ, ଗୁଟେ ଛୁଆ ତମର୍ ଅଛେ, ତମର୍ ନାଁ ଝିଲି, ଆର୍ ତମର୍ ସ୍ୱାମୀର୍ ନାଁ ବି କହିଦେମି କେଁ ବେଲାକେ, ମତେ ଜାନବାର୍ ନାଇଁ ନା, ତମେ ଯିଏ ବି ହେଇଥ, ଆରୁ ମୁଇଁ କଥା ନାଇଁ ହୁଏ ବୋଲିକରି ମୁଇଁ ଫୋନ୍ କାଟିଦେନି ସିଧା, ଆରୁ ମୁଇଁ ବ୍ଲକ୍ କରିଦେନି। ତ ତାକର୍ ସାଙ୍ଗେ ଏନ୍ତା କଥା ହେବାର ମୋର୍ କାଣା କାରଣ ଥିଲା, ତ ସେଟା ମୁଇଁ ଆପଣମାନଙ୍କୁ ବତାସି, ବେଶୀ ଟାଇମ୍ ନାଇଁ ନା, ଖୁବ୍ ଝଟପଟ ବତେଇ ଦେସି। ତ ଜଣେକେ ଦେବ୍, ମାନେ ସାମାନ ଲାଗି ଏଖା ଫୋନ୍ ନମ୍ବର ଦେଇଥିଲେ, ତ ସେ ଲୋକଟା କିନି ମତେ ଫୋନ୍ କରୁଥିଲା। ତ ମୁଇଁ ତାର୍ ସାଙ୍ଗେ ମୁଇଁ ସିଧା ସିଧା କହିଦେନି ଯେ ତୁଇ ମତେ ଫୋନ୍ ନାଇଁ କର, ତୁଇ ମତେ ଫୋନ୍ ନାଇଁ କର, ତୁଇ ମତେ ଫୋନ୍ ନାଇଁ କର। ତାପରେ ଦିନଟେ ସେ ଖରାପ ଭାଷାରେ ମତେ ଗାଲି କଲା, ମାନେ ପଛ୍ ସାଇଡ଼୍ରୁ, ସେ ତ ନାଇଁ କହି, ତାର୍ ପଛ୍ ସାଇଡ଼୍ରୁ ଗୁଟେ ଖରାପ ଥୁତନା କାଢ଼ି କରି ଟୁନ୍ରେ ସେ ମତେ ଗାଲି କଲା। ତାପରେ ମତେ ରାଗ ଲାଗିଗଲା। ତାପରେ ମୁଇଁ ଦେବ୍ ପାଖେ କମ୍ପ୍ଲେନ୍ କନି, ତ ଦେବ୍ ବି ତାହାକେ କିଛି ନାଇଁ କହି ସେ ଲୋକଟାକେ। ତାପରେ ଦେବ୍ ତ କିଛି ନାଇଁ କଲେ, ତ ମୁଇଁ ଏକା ହ୍ୟାଣ୍ଡେଲ୍ କରବାକେ ପଡ଼ବା ବେନି, ତାହାକେ ଫେର୍ ମୁଇଁ ସିଧା ସିଧା ଗୁଏଲ୍ ଦେନି, ତୁଇ ମତେ ଫୋନ୍ ଫାନ୍ କରବୁ ନାଇଁ ବୋଲିକରି। ତ ସେ ଆର୍ ମତେ ଫୋନ୍ ଫାନ୍ ବି ନାଇଁ କଲା। ଯଦି ମୁଇଁ ତାହାର୍ ସାଙ୍ଗେ ହସି କରି କଥା ହେଇଦେଇଥିତି, କଥା ଯଦି ହେଇଥିତି ବେଲେ ସେ କାଣା କରିଥିତା ଯଦି ରେକର୍ଡ଼ିଂ ରଖିଥିତା। ମୁଇଁ ଥରେ ଧୋକା ଖାଇଛେଁ ବାବୁ, ଆରୁ ମୁଇଁ କାହାର୍ ସାଙ୍ଗେ କଥା ହେବାର୍ ଲାଗି ବି ହିମ୍ମତ ନାଇଁ କରେ। ଧୋକା କାହାର୍ ସାଙ୍ଗେ ଖାଇଛେଁ ସେଟା ବି ମୁଇଁ ବତାମି ଆଗକେ। ତ ସେ ଯଦି ରେକର୍ଡ଼ିଂ ରଖିଥିତା, ସେ ଯଦି କହିଥିତା, ଦେଖ ତୋର୍ ମେହେଜିଟା ମୋର୍ ସାଙ୍ଗେ କେନ୍ତା, ତୁଇ ମତେ ଫୋନ୍ କରିଥିଲୁ ଆରୁ ଇ ନମ୍ବର ଦେଇଥିଲୁ ବୋଲି, ତୋର୍ ମେହେଜି ମୋର୍ ସାଙ୍ଗେ ଏନ୍ତା ଏନ୍ତା କଥା ହଉଛେ, ହସି ହସି କଥା ହଉଛେ ବୋଲି କରି ଯଦି ଦେଇ ପାଖେ ଯଦି କମ୍ପ୍ଲେନ୍ କରିଥିତା, ମୁଇଁ ତ ଇ କୁଲର ନାଇଁ କି ସେ କୁଲର ନାଇଁ। ତ ସେଥିର୍ଲାଗି ମୁଇଁ ଆଗରୁ ବି ହସି କରି କଥା ନାଇଁ ହଉଥାଇ। ତା ସେଥିର୍ଲାଗି ବଚିଗନି। ତ ଧୋକା କାହାରନୁ ଖାଇଛେଁ? ମୁଇଁ ଧୋକା ମୋର୍ ନିଜର୍ ମନୁଷ୍ୟରୁ ଖାଇଛେଁ। କେନ୍ତା ବୋଲି ତ ଭାବୁଥିବେ ଏଖା। ତ ଯେତେବେଲେ କିନି ଆମର୍ ଲଭ୍ ଚାଲିଥିଲା, ତ ଲଭ୍ କାଣା, ହେନ୍ତା ଜଷ୍ଟ ଲାଇକ୍ କଥାବାର୍ତ୍ତା ଚାଲିଥିଲା, ସେତେବେଲେ ଦେବ୍ କିନି ତିନିଟା ମେମୋରି, 16 GB ବାଲା ମେମୋରି ଫୁଲ୍ ଫୁଲ୍ କରି ରଖିଥିଲେ ତିନିଟା ମେମୋରି କାର୍ଡ଼ରେ ଆମର୍ ଭଏସ୍ ରେକର୍ଡ଼ିଂ। ତ ଫେର୍ ସେ କଥାରେ ମତେ ବ୍ଲାକମେଲ୍ କଲେ। ଯେତେ ଲୋକ୍ ମୋର୍ ଲଭ୍ ଷ୍ଟୋରି ପାର୍ଟ 1, 2, 3, 4, 5, 6, 7 ଦେଖିଛନ୍ ତ ସେମାନେ ବୁଝି ପାରବେ, ଯେମାନେ ନାଇଁ ଦେଖବାର୍ ସେମାନେ ତ ନାଇଁ ବୁଝନ୍। ତ ସେ ମତେ କହେଲେ, ଫେର୍ ବ୍ଲାକମେଲ୍ କଲେ, ତୁଇ ଯଦି ମୋର୍ ଲାଗି ନାଇଁ ଆସ୍ବୁ ବେଲେ ମୁଇଁ ଇଟା ଭାଇରାଲ୍ କରିଦେମି ବୋଲି। ତ ସେଥିର୍ ଡରରେ ମୁଇଁ ପଲେଇ ଆସ୍ନି ଦେବ୍ ଲାଗି। ତ ଥରେ ତ ମୁଇଁ ଦେବ୍ନୁ ଧୋକା ଖାଇଛେଁ, ଦେବ୍ର ପାଖେ କଥା ହେଇକରି ହସି ହସି ତାର୍ ଜୀବନରେ, ହଁ, କଥାଟେ କହେବା। ଇଟା କଟା ନୁନ୍ ଥନେ ଖାମୁ। ହଁ। ଆଲୁ ଇଟା ଭାତ ଥନେ। ପାଚଲା ଆମ୍। ତ ସେଥିର୍ଲାଗି ମୁଇଁ କାହାକେ ବିଶ୍ୱାସ ନାଇଁ କରିପାରବାର୍ ନା, ସେଟା ଥିଲା କଥା। ତ ମୁଇଁ ବିଲକୁଲ ବି ଗର୍ବ ନାଇଁ କରେ। ଗର୍ବ କରବାର୍ ଲାଗି ମୋର୍ ପାଖେ କିଛିଟା ହେ ନାଇଁ ନା ଯେ ମୁଇଁ ଗର୍ବ କରମି, କି ମୋର୍ ବାପାର୍ ପାଖେ ସମ୍ପତ୍ତି ନାଇଁ ନା, କି ମୋର୍ ବାପାର୍ ସମ୍ପତ୍ତି ବି ଆନିକରି ନାଇଁ ଆସ୍ବାର୍, କି ମୋର୍ ପାଖେ ଏତେ ଧନ୍ ସମ୍ପତ୍ତି ବି ନାଇଁ ନା ଯେ ମୁଇଁ ଗର୍ବ କରମି, କି ମୋର୍ ପାଖେ ଜମି ବାଡ଼ି କି କାଣା କିଛି ନାଇଁ ନା ଯେ ଯାହାକେ ନେଇକରି ମୁଇଁ ଗର୍ବ କରିପାରମି। ମୋର୍ ପାଖେ ମୋର୍ ଛୁଆ ଦୁଇଟା, ମୋର୍ ସ୍ୱାମୀ ଅଛନ୍, ଇଟାରେ ଏଖା ମୁଇଁ ଗର୍ବ କରସି। ତ ଗର୍ବ ଆରୁ ଅହଙ୍କାର କିଛି ବି ନାଇଁ ସେ, ଜାଣା ଅଛେ ମୁଇଁ ମୁହଁରେ, ମନେ ଥିଲେ ମୁଇଁ ମୁହଁରେ କହେସି। ତ ଯେନ୍ ମାନେ ବି ଏନ୍ତା ଭାବୁଛନ୍ ବୋଇଲେ ସେମାନେ ନାଇଁ ଭାବବେ। ତ ଚାଲ ଫେର୍ ମୁଇଁ ଯେନ୍ ବାବା ଆନିଦେଲେ ଆମ୍। କେନ୍ ଗୁଟେ, କିଏ ଗୁଟେ କହେଲା ଆନି ଆସ ବୋଲି ଯେ, ଏଟା ଆନିକି ଥିଲେ କିନି, ଏଟା ଆମ୍ ଆନିଦେଇଥିଲେ, ତ ହେଥିର୍ଲାଗି ଟିକେ କ୍ୟାମେରା ଅଫ୍ କରିଦେନି। ତ ଚାଲ ଫେର୍ ମୋର୍ ଦେଖମା ଯେନ୍ ମୁଇଁ ନଡ଼ିଆର ଲଡୁ ବନେଇଛେଁ, କେତେ ଇଣ୍ଟରେଷ୍ଟିଂ, କେତେ ମଜା। ଫିକବାର୍ କିଛି ଜିନିଷ୍ ମୁଇଁ ନାଇଁ ଫିକେ, ସବୁ ଜିନିଷ୍କେ ମୁଇଁ ୟୁଜ୍ କରି ପକାସିଁ। ତ ଚାଲ ଦେଖମା ଜଲ୍ଦି ସେ, ଆରୁ ତାପରେ ମୁଇଁ ଭିଡ଼ିଓ ବି ଏଣ୍ଡ କରବାର୍ ଅଛେ। ତ ଚାଲ ଦେଖମା। ଆରୁ ହଁ, ଯଦି ଭିଡ଼ିଓଟା ଭଲ୍ ଲାଗ୍ବା ଗୁଟେ ଲାଇକ୍ କରିଦେବ, ଚ୍ୟାନେଲ୍ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ ବି କରିଦେବ, ବିଲକୁଲ ନାଇଁ ଭୁଲବ ସବସ୍କ୍ରାଇବ୍ କରବାଟା, ଆର୍ ଲାଇକ୍ କରବାଟା ବି ବିଲକୁଲ ନାଇଁ ଭୁଲବ। ତ କମେଣ୍ଟ ତ କରବ ଗଦା ଗଦା, ମୁଇଁ ଜାନିଛେଁ କମେଣ୍ଟ କରବ, ଆରୁ କମେଣ୍ଟ କରି ପୁରା ଧୂଆଁ ଛୁଟେଇ ଦିଅ। ମୁଇଁ ସବୁ କମେଣ୍ଟ ପଢ଼୍ସି ଆର୍ ମତେ ବହୁତ ଭଲ୍ ଲାଗ୍ସି ଆପଣମାନଙ୍କର କମେଣ୍ଟ ପଢ଼ବାର୍ ଲାଗି। ତ ଚାଲ ସେ ରେସିପିଟା ଜଲ୍ଦି ଦେଖମା। ହାଏ, ଟାଟା, ବାଏ ବାଏ। ତ ମୁଇଁ ଇଟା କଢ଼େଇ ବସେଇଛେଁ ନଡ଼ିଆର ଲଡୁ ବନାବାର୍ ଲାଗି। ଯେନ୍ ନଡ଼ିଆ କାଲି ରଖିଥିନି କିନି ସେ ଶୁଖା କୁର୍ମା, ତ ସେଟାକେ ଆଜି ଖରା ନି ଗଲା, ଶୁଖେଇ କରି ରଖ୍ମି ବୋଲିଥିନି, ତ ଖରା ନି ଗଲା କେ ଖରାପ ହେଇଯିବା, ଫେର୍ କାଣା କର୍ମି? ତାପରେ ମୁଇଁ ଭାବିନି ଚାଲ ଲଡୁ ବନେଇ ଦେସି। ତ ଇଟା ମୁଇଁ ଲଡୁ ବନାମି, ଆରୁ ଆପଣମାନେ ଘିରେ ବି ବନେଇ ପାରବେ, ମୁଇଁ ଇଟା ତେଲରେ ବନାମି। ତ ନଡ଼ିଆର ଲଡୁ ଆରୁ ଟେଷ୍ଟି, ୟମି ଆରୁ ସୁପର ଉପର, ମାନେ ଏତେ ଟେଷ୍ଟି ଲାଗ୍ସି। ଆପଣମାନେ ଷ୍ଟୋର୍ କରିକିନା ବି ରଖିପାରବେ, 8ରୁ 10 ଦିନ, 15 ଦିନ ତକ୍ ବି ଏୟାର ଟାଇଟ୍ ଜାର୍ରେ ରଖ୍ଲେ କିନି ଖରାପ ନାଇଁ ହୁଏ। ମୁଇଁ ତ ରଖ୍ସି, ତ ଆପଣମାନେ ବି ରଖିପାରବେ। ଆରୁ ଚେଷ୍ଟା କରବେ ବନାବାର୍ ଲାଗି। ଯଦି ନାଇଁ ହେବା ବେଲେ, ଯଦି ଇନଗ୍ରିଡ଼ିଏଣ୍ଟ ନାଇଁ ମିଲବା ବେଲେ ନାଇଁ ବି ବନାବେ, ତ ମୁଇଁ ତ ବନାସି। ଆରୁ ଛୋଟ୍ ଛୋଟ୍ ତିହାର୍ରେ ବି, ଯେନ୍ତା କି ରାକ୍ଷୀ ପୂର୍ଣ୍ଣିମା ଇଟା ହେଇଗଲା, ଜନ୍ମାଷ୍ଟମୀ ହେଇଗଲା, ତାପରେ ଏନ୍ତା ମାନେ ଛୋଟ୍ ଛୋଟ୍ ତିହାର୍ ବାହାର୍ରେ ମୁଇଁ ବନାସି। ଆମର୍ ଖେତ୍ରୁ ଯେ, ମାନେ ଯେବେ ଆମର୍ ମନ୍ଦିର୍ରୁ ନଡ଼ିଆ ଆସ୍ସି କିନି ଫ୍ରିରେ, ସେତେବେଲେ ମୁଇଁ ବନାସି। ତ ଇଟାକେ ମୁଇଁ ଭାଜି ଦେଉଛେଁ। ଆର୍ ଇଟା କିନି ବାଟ୍ଲି, ମାନେ ଜଷ୍ଟ ଏବେ ବାଟ୍ଲି, ଯେନ୍ ନଡ଼ିଆ ଥିଲା କିନି କାଲି ଆନିଥିଲାଟା, ନେଇ ବାଟ୍ଲାଟା। ତ ନଡ଼ିଆ କୁରା ନାଇଁ ନା ଆମର, ତ ମୁଇଁ ଗ୍ରାଇଣ୍ଡରରେ ଏଖା ବାଟି ଦେସି। ଆପଣମାନେ ସେ ନଡ଼ିଆ କୁରବାରେ କୁରି ପକାବେ, ରେତବାରେ ନାଇଁ, କୁରବାରେ କୁରବେ। ତ ସେଟା ଚୁନା ଚୁନା ହେଇଯାଏସି, ଆର୍ ରେତବାରେ ଟିକେ ଲମ୍ ଥିସି କିନି, ତ ବାଇଣ୍ଡିଂ ନାଇଁ ହେଇପାରେ। ତ ତାପରେ ଟିକେ ଭାଜଲା ପରେ କିନି ମୁଇଁ ଯେନ୍ ଶୁଖାଟା ଥିଲା କିନି କାଲିରଟା ରସ୍ ଚିପଲାଟା, ସେଟାକେ ଦେଇଦେନି, ଆର୍ ଟିକେ ବାକି ରଖିଦେଇଛେଁ, ଯେନ୍ତା କି ଲାଷ୍ଟରେ କାମ୍ ଆସ୍ବା ବୋଲି। ତ ଇଟାକେ ମୁଇଁ ଟିକେ ଭାଜି ଦେମି, ଯେନ୍ତା କି ପୁରା ଫାପରି ହେଇଯିବା, ସବୁ ପେନ୍ଟା ପୁରା ଶୁଖିଯିବା ସେତେବେଲକେ। ତ ତାପରେ ଇନ ଦେମା ଚିନି, ଆର୍ ଚିନି ଆପଣମାନଙ୍କର ଟେଷ୍ଟ ହିସାବରେ ଦେଇପାରବେ। ତ ପହେଲା ମୁଇଁ ଇଟା ଭାଜି ଦେସି, ତାପରେ ଚିନି ଦେମା। ତ ଇଟା ତ ଭାଜି ହେଇ ଆସ୍ଲାନା, ତ ଇନ ଚିନି ଦେମି ମୁଇଁ, ଆରୁ ଆପଣମାନଙ୍କର ଟେଷ୍ଟ ହିସାବରେ ଦେବେ, ଯେତେ ଆପଣମାନଙ୍କୁ ମିଠା ଭଲ୍ ଲାଗ୍ସି। ତ ମୁଇଁ ଇନ ଦେଇଛେଁ 2 କପ୍ ଚିନି। ମତେ ଟିକେ ବେଶୀ ମିଠା ଭଲ୍ ଲାଗ୍ସି, ହେଥିର୍ ଲାଗି। ଆର୍ ମିଠା ଜିନିଷ୍ ଟିକେ ମିଠା ନାଇଁ ଲାଗଲେ କେନ ଭଲ୍ ଲାଗ୍ସି? ଇନ ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ କାଜୁ ଦେଇପାରବେ, ତାପରେ ଇଲାଇଚି ପାଉଡର ଦେଇପାରବେ, ଯେନ୍ଟା ଆପଣମାନଙ୍କର ଟେଷ୍ଟ ହିସାବରେ। ତ ମୁଇଁ ତ କିଛି ବି ନାଇଁ ଦିଏଁ, ଯେନ୍ତା କି ମୋର୍ ଘରେ ଥିଲା ଜିନିଷ୍ରେ ମୁଇଁ ବନେଇ ପକଉଛେଁ, ତ ସେଥିର୍ଲାଗି ମୁଇଁ କିଛି ବି ନାଇଁ ଦିଏଁ। ତ ଇନ ଚିନି ବିଲବାର୍ ଲାଗି କିନି ଗ୍ୟାସ୍କେ ସ୍ଲୋ କରିଦେବେ, ତାପରେ ଚିନି ବିଲବା, ଯେନ୍ତା କି ଟିକେ ଟିକେ ଭାଜବେ। ତ ଚିନି ବିଲଲା ପରେ ଇଟା ପୁରା ଆପେ ଆପେ ଢେଣା ହେଇଆଏସି। ତ ଯେନ୍ତା କି ଦେଖି ପାରୁଥିବେ, ଇଟା ପୁରା ଚିନି ବିଲଲା ପରେ କେନ୍ତା ଢେଣା ଟାଇପ୍ର ହେଇ ଆସିଛେ। ତ ଏନ୍ତା କରି ଭାଜବେ ସ୍ଲୋ ଗ୍ୟାସ୍ରେ, ତ ଇଟା ହେଇଯିବା ଢେଣା। ତ ଭାଜି ସାରିଲା ପରେ ଚାଲ ଲଡୁ ବାନ୍ଧମା। ତ ଲଡୁ ବାନ୍ଧବା ଟିକେ ଆଗରୁ କିନି ଅମୁଲ ଦେବେ, ନାଇଁ ହେଲେ କିନି ଇଟା ବାଇଣ୍ଡିଂ ନାଇଁ ହେଇପାରେ। ତ ମୁଇଁ ଇନ ଅମୁଲ ପାଉଡର ଦେଇଛେଁ। ଆପଣମାନଙ୍କର ପାଖେ ଯେନ୍ ପକେଟ୍ରେ ପାଉଡର ମିଲସି କିନି ଗୁରସ୍ର, ତ ସେ ମିଲ୍କ ପାଉଡର ଦେଇପାରବେ। ତ ମୁଇଁ ଇନ ଅମୁଲର ପାଉଡର ଦେଇଛେଁ, ସେଟା ବି 10 ଟଙ୍କିଆ ପ୍ୟାକେଟ୍। ଆର୍ ଇ ଭିତରେ ଲାଇଟ୍ ପଲେଇଗଲା, ତ ମୁଇଁ ସୋଲାର ଆନି କରି ଇଟା ଫେର୍ ବନଉଛେଁ। ଆରୁ ଇନ ମୁଇଁ କିନି ସେ ମିଠା ଥିଲା ମୋର୍ ପାଖେ, ସେ ପେଡ଼ା ମିଠା ଥିଲା କିନି, ତ ଦୁଇଟା ଦେଇଦିଛେଁ ଇନ, ଯେନ୍ତା କି ଟେଷ୍ଟ ଟିକେ ଭଲ୍ ଲାଗ୍ବା। ଆରୁ କାଲିର ବାସି ନଡ଼ିଆ କିନି, ତ ଟିକେ ତେଲିଆ ତେଲିଆ ସ୍ମେଲ୍ ଆଏସି। ଆପଣମାନେ ଦେଖି ବି ଥିବେ। ଆମର୍ ପାଖେ କେଁ ଫ୍ରିଜ୍ ଅଛି ଯେ ଫ୍ରିଜ୍ରେ ରଖିଦେଇଥିମି ଯେ ଭଲ୍ ହେଇଥିବା କେଁ, ତ ହେଥିର୍ଲାଗି ଫ୍ରିଜ୍ ନାଇଁ ନା। ତ ଇଟା ମୁଇଁ ଦେଇଛେଁ ପେଡ଼ା, ସେଟା ଭିଡ଼ିଓରେ କଟିଗଲା ବୋଧେ। ତ ଇଟା ପୁରା ହେଇଗଲା ନା, ତ ଇଟା ଥାଲିରେ ରୁକିଦେମି, ତାପରେ ଥଣ୍ଡା ହେବାର୍ ଲାଗି ନାଇଁ ଦେବେ। ଥଣ୍ଡା ହେଲେ କିନି ଇଟା ବାଇଣ୍ଡିଂ ହେସି କିନି ଯେ ମୁଇଁ ନାଇଁ କହିପାରେ। ହେଲେ ମୁଇଁ ଗରମ ଗରମ ବନାସି, ତ ପାଏନ୍ ହାତ୍ ଟିକେ ହେଇକରି କିନି ଗରମ ଗରମ ବନେଇ ପକାବେ ଇଟାକେ। ଯେନ୍ ଟାଇପ୍ରେ ଆମେ ଆପଣମାନଙ୍କର ଇଚ୍ଛା, ଯେନ୍ତା କି ଚାର୍ ଖୁଟିଆ ବନେଇ ପାରବେ, ଗୋଲ୍ ବନେଇ ପାରବେ, ଲମ୍ବା ବନେଇ ପାରବେ, ଯେନ୍ତା ଆପଣମାନଙ୍କୁ ଭଲ୍ ଲାଗ୍ବା କିନି ସେ ଟାଇପ୍ରେ ବନାବେ। ତ ମୁଇଁ ଇନ ଗୋଲ୍ ଗୋଲ୍ କରି ବନେଇ ଦଉଛେଁ ଗରମ ଗରମ। ଦେଖିପାରୁଥିବେ, କ୍ୟାମେରା କଟ୍ ବିଲକୁଲ ନାଇଁ କରବାର୍, ଗରମ ଗରମ ବନଉଛେଁ। ଏଇଟା ସବୁ ବନେଇ ପକାସି, ତାପରେ ଦେଖଉଛେଁ ମୁଇଁ କାଣା କର୍ମି। ଆର୍ ଆପଣମାନେ ବନାବେ ନିଶ୍ଚୟ, ଏକ ନମ୍ବର ଲାଗ୍ସି ପୁରା ଟେଷ୍ଟ, ଏକଦମ୍ ପୁରା ସୁପର ସେ ଉପର। ମୁଇଁ ତ ଯେବେ ନଡ଼ିଆ ଆମର୍ ଘରେ ହେସି କିନି, ଶିବରାତ୍ରରେ, ଶୀତଲ ଷଷ୍ଠୀରେ, କାର୍ତ୍ତିକ ପୁନିରେ, ଏନ୍ତା ଦିନ ମନ୍ଥି ମୁଇଁ ଏନ୍ତା ଲଡୁ ଏଖା ବନାସି, ନଡ଼ିଆ ସବୁ ବୁହି ଆନସି। ଆରୁ ତ ଏନ୍ତା ମୁଇଁ ବନେଇ ସାରସି, ତାପରେ ଦେଖଉଛେଁ ମୁଇଁ। ତ ସବୁ ଇଟା ମୁଇଁ ବନେଇ ସାରଲି ନା ଲଡୁ। ଆରୁ ତାପରେ ଇନ ଯେନ୍ ମୁଇଁ ପାଉଡର, ଯେନ୍ ନଡ଼ିଆ କୁରା ଟିକେ ନାଇଁ ରଖିଥିଲି କେ, ସେଥି ନା ଇଟାକେ ସାନି ଦେମି, ଯେନ୍ତା କି ଟିକେ ସୁନ୍ଦର ଦିଶବା ବୋଲି। ଆର୍ ନିଜେ ନିଜେ ଖାଇଲେ ତ ମୁଇଁ ନାଇଁ ବି ସାନେ, ତ ଫିର୍ ବେଶୀ ଅଛେ ବୋଲିକରି ମୁଇଁ ଏନ୍ତା କରନି, ନାହେଲେ ତ ନାଇଁ କରେ। ତ ସବୁ ସତ୍ ସତ୍ କଥା ଏଖା କହେସି। ଆର୍ ଏତେ ଟେଷ୍ଟି ଲାଗ୍ସି, ଏତେ ଟେଷ୍ଟି ଲାଗ୍ସି, କହନି ନା। ମୁଇଁ ମାନେ ନିଜର୍ ତାରିଫ୍ ନିଜେ କରି ପକଉଛେଁ, ଯେତେ ଟେଷ୍ଟି ଲାଗ୍ସି ଯେ କାଣା କର୍ମା। ତ ଏନ୍ତା ସବକେ ସାନି ପକାବେ, ତ ହେଇଗଲା ଆମର ନଡ଼ିଆ ଲଡୁ ରେଡି। ଆରୁ ମୁଇଁ କିନି ଇଟା ଥଣ୍ଡା ହେଲା ପରେ ଖାଇକରି ଆପଣମାନଙ୍କୁ ନିଶ୍ଚୟ ବତାମି କେନ୍ତା ଲାଗୁଛେ। ତ ଚାଲ ଫିର୍ ଇଟା ଥଣ୍ଡା ହେବାର୍ ଲାଗି ରଖିଦେମା। ତାର୍ ପରେ ଥଣ୍ଡା ହେଲା ପରେ ମୁଇଁ ଟେଷ୍ଟ କର୍ମି ଆର୍ ଆପଣମାନଙ୍କୁ ନିଶ୍ଚୟ ବତାମି କେନ୍ତା ଲାଗ୍ସିଟା। ତ ରେସିପିଟା ଦେଖିଲେ, କେନ୍ତା ଲାଗଲା ରେସିପିଟା, ତ ମତେ ନିଶ୍ଚୟ ବତାବ କମେଣ୍ଟ କରି କରି। କମେଣ୍ଟ ତ ନିଶ୍ଚୟ କରବ, ମୁଇଁ ଜାନିଛେଁ ଆପଣମାନେ କମେଣ୍ଟ କରସନ୍ ବୋଲି। ତ ମୁଇଁ ଦୁଇଟା ମାତ୍ର ଆନିଛେଁ, ବାକି ସବୁ ଷ୍ଟୋର୍ କରିକି ରଖ୍ମି, ମାନେ ଖୁବ୍ ଦିନ ଯାଏସି, ଯେନ୍ତା କି 4-8 ଦିନ, 15 ଦିନ ତକ୍ ତ ଡବା ଏୟାରଟାଇଟ୍ ଜାର୍ରେ ରଖ୍ଲେ କି ଯାଏସି। ତ ମୁଇଁ ଆପଣମାନଙ୍କୁ ଦେଖାମି। ଆର୍ ଆମର୍ ନନୀ ଆସିଲା, ଆଏଁଖ ପକଉଛନ୍ ଆମର୍ ମିଠା ଉପରେ, ୱାଓ, ପେଟ୍ ଦୁଖବା ଦେଖନି। ତ ଆପଣମାନେ ବି ବନେଇ ପାରବେ ଯଦି ଚାହେଁବେ ବେଲେ। ଯଦି ବଚିଯିବା ନଡ଼ିଆ, ଆମର୍ ତ ମନ୍ଦିର୍ ଅଛେ ବୋଲି ବଚି ଯାଉଛେ ବୋଲି କରି ଅଜ୍ଞାନ ନାଇଁ ହୁଅ, ଜଲ୍ଦି ମତେ ଭିଡ଼ିଓ ସାରବା ଅଛି। ତ ମୁଇଁ ଦେଖାସି। ଖୁବ୍ ଦିନ ରହେସି, ମୁଇଁ ତ ଖୁବ୍ ଦିନ ତକ୍ ରହେସି, 4 ଦିନ, 8 ଦିନ ତକ୍। ଆର୍ ଦେଖି ପାରୁଥିବେ କେନ୍ତା ଦିଶୁଛେ। ଆମର୍ ନନୀକେ ଖଣ୍ଡେ ଖୋଇଦେସି ପଛେ, ହେଇଥିଲା। ଭଲ୍ ଲାଗୁଛେ। ମୋର୍ ତାରିଫ୍ ତ ମୁଇଁ କର୍ମି, ଆଖା କିଏ କରବା ତାରିଫ୍? କିଏ ବି ତ କ୍ୟାମେରାରେ କହନ୍। ଆମର୍ ଅଂଶିକା ଇଟା ଗୁଲାଟା ଧରଲା ନା, ଖାଇ ଦେଖ ନା। ଆର୍ ଏବେ ହଉଛେ ନା ଆମର୍ ନନୀ କେତେ ଦିନ ତ।